ଜାରି ଜାନି ସୁରୁମା ମୁହଁ କେତେ ପଚାର। ଜାରି ରେ। ମାମୁଁ ଗୋ। ହଁ, ଭାଗି। ଏ ମୁଇଁ ଶୁନ୍ କହୁଛେ, ଶୁନ୍ ଗୋ ମାମୁଁ, ଏ ନାଁଟା ମୋର। ଆହା। ଏ ତୁମେ ଜାନି ଜାନି ସୁରୁମା ମୁହଁ କେତେ ପଚାର। ଆରେ ବୋଲା, ବୋଲା, ଆସୁ ଖର୍ଚ୍ଚ ଛୁଆ ଖେଲୁ। ହେ ତତେ କେତେ ବୁଝାମି, ହେ ତତେ କେତେ କହେମି, ଇ ତୋର କଥା ଶୁନି ଲାଗୁଛେ ଡର। ଏ ହେଟା କାଣା ଯେ ଡରୁଛୁ ଯିବା ଆବାଟା? ସତେ କେଁ? ହଁ। ଇ ଛାତି ଧକ୍ ଧକ୍, ଇ ଛାତି ଧକ୍ ଧକ୍ କରୁଛେ ଗୋ, ନାଇଁ ଛାଡ଼ ଘର। ଯିମା, ଯିମା ପୁତା, ହରବର ହେଲେ ନାଇଁ ହୁଏ। ସତେ କେଁ? ଧୀର ବନ ପଥର କାଟେ, ହରବର ହେଲେ ଆଣ୍ଠୁ ଗୋଡ଼ି ଫାଟେ। ହଁ, ହଁ। ହଁ, ହଁ। ହଁ, ମାମୁଁ ଗୋ। ସତେ ନାଇଁ ଛାଡ଼ବ? ହଁ, ହଁ। ଏ ମୁଇଁ ଶୁନ୍ କହୁଛେ, ଶୁନ୍ ଗୋ ମାମୁଁ, ନାଁଟା ମୋର। ତୁମେ ଜାନି ଜାନି ସୁରୁମା ମୁହଁ କେତେ ପଚାର। ଏ ମୁଇଁ ଶୁନ୍ କହୁଛେ, ଶୁନ୍ ଗୋ ମାମୁଁ, ନାଁଟା ମୋର। ଜାନି ଜାନି ସୁରୁମା ମୁହଁ କେତେ ପଚାର। ତତେ କେତେ ବୁଝାମି, ତତେ କେତେ ମନାମି, ତତେ କେତେ ବୁଝାମି, ତତେ କେତେ ମନାମି, ଏ ତୋର କଥା ଶୁନି ଲାଗୁଛେ ଡର। ମାମୁଁ ଗୋ, ଏ ଛାତି ଧକ୍ ଧକ୍, ଏ ଛାତି ଧକ୍ ଧକ୍ କରୁଛେ ଗୋ, ନାଇଁ ଛାଡ଼ ଘର। ଏ ଛାତି ଧକ୍ ଧକ୍, ଏ ଛାତି ଧକ୍ ଧକ୍ କରୁଛେ ମାମୁଁ ଗୋ ମୋର। ଦିନ ଛଡ଼ା ବେ ତାରକ ମେରକ। ଏହେ, ତିନ୍ ଛଡ଼ା ବେ ତାରକ ମେରକ, ଚାର୍ ଛଡ଼ା ବେ କୁରକୁଟି। ହଏ, ହଏ। ଦେ, ହରେ ଦେ। ଯାଉ ଲାଗି ଯାଉ ଚପନା। କାଏ ଲାଗো? ଏହେ, ତିନ୍ ଛଡ଼ା ବେ ତାରକ ମେରକ, ଚାର୍ ଛଡ଼ା ବେ କୁରକୁଟି। ଚାଲେ ଗୋ ଦୁତି ବୁଢ଼ୀ ଯେନ୍ କରୁଛୁ ତୁଇ ଭୁରକୁଟି। ହଁ, ହଁ, ହଁ। ଏହେ, ଏ ନନ୍ଦୀ ଫୁଲକି। ହଏ, ହଏ। ଏହେ, ଏ ନନ୍ଦୀ ଫୁଲକି। କାଏ ହେଲା ଗୋ? ଚରମାଛେ ପରା ବୋଲି ତୁଇ ନୁରୁଛୁ ସୁଲକି। ଦେଖୁଛ, ଦେଖୁଛ। ଏହେ, ଜନର ପାଖେ ତରାଟେ। ଯାଉ ଲାଗି ଯାଉ, ଯାଉ ଲାଗି ଯାଉ। ହା, ହା। ଏହେ, ଜନର ପାଖେ ତରାଟେ। ତୋତେ ନୁରୁଥିଲା ପିଲାଟେ। କେନ୍ ପିଲା ଗୋ? କେନ୍ ପିଲା ବର୍ଷୁ? ହଏ। ମା ଗୋ, ଇ ରସିଆ। ମା, ଇ ରସିଆ ଇ ଟୁକି ବାଲା। ମା, ସତେ କେଁ? କାଁ ବୋଲୁଛୁ? ତୋତେ ଲାଜ ନାଇଁ ରହି ଖିଆ। ମାମୁଁ ଗୋ, ଆର୍ କେନ୍ତା ଅଛେ ଜାନିଛ? ଏ କରୋନା ଭ୍ୟାକ୍ସିନ ଆଗ ପହଲା ହାରେନି। ହଏ ଗୋ, ଭଲ ଅଛ? କାକେ? ହାତାକ ଡୋଜ ପଡଲା ବୋଲେ আগলা ଚୁଟେରେ। ହେନ୍ତା କେ? ଚପ୍ କରସି। ହଁ, ମାମୁଁ ଗୋ। କେନ୍ତା ଅଛେ ଜାନିଛ? ଅଛେ। ତତେ କହିଦେମି। ହଁ, ହଁ। ହଁ, ମାମୁଁ ଗୋ। ହେ ନାଁଟା ମଣ୍ଟୁ ମହରା ଗୋ ମାମୁଁ, ରତକଣ୍ଡି ଆମର ଘର। ଜିଲ୍ଲା ରହିଅଛେ ବଲାଙ୍ଗୀର, ସତେ ମାମୁଁ ତୁଷୁରା ସହର। ନାଁଟା ମଣ୍ଟୁ ମହରା ଗୋ ମାମୁଁ, ରତକଣ୍ଡି ଆମର ଘର। ସତେ ଗୋ? ଆହା। କେନ୍ତା ଲାଗୁଛେ? ଝାଉଁରା ଲାଗୁଛେ ହାତାକେ। ଏ ଛାତି ଧକ୍ ଧକ୍, ଏ ଛାତି ଧକ୍ ଧକ୍ କରୁଛେ ମା, ଲାଗୁଛେ ଡର। ଏ ଛାତି ଧକ୍ ଧକ୍, ଏ ଛାତି ଧକ୍ ଧକ୍ କରୁଛେ ମା, ନାଇଁ ଛାଡ଼ ଘର। ହେ ମାମୁଁ ଗୋ, ଜିଲ୍ଲା ହଉଛେ ଆମର ବଲାଙ୍ଗୀର, ଥାନା ହଉଛେ ତୁଷରା, ଭାୟା ହଉଛେ ଜରାସିଂହା ଗୋ ମାମୁଁ। ଆର୍ ଦେଓଗାଁ ବ୍ଲକ ହେଲା। ମୋର୍ ନାଁ କାଣା ଜାନିଛ? ହଏ, ହଏ। ତମର ଇନ, ତମର ଘରର ଯେନ୍ ବତା ନାଇଁ ଅଛେ, ହେନେ ଖୁଚି ଦେ ଧଉରା ମା। କାଏଁ ହେଲା ଯେ? ଏଟା ଚଲିବନି ଏଠି। ଆର୍ କେନ୍ ନାଁ ସେ ବୋଲୁଥିଲ? ହେ, ଇନ ନା କହ। ମା ଗୋ, ଇନ ନା କହେଲେ ଯେ? ହଁ। ନାହେଲେ ନେଇ। ନାଇଁ, ନାଇଁ, ମୋର୍ ଦଦା ମାନେ କେନ୍ତି ଜାନବେ? ହଁ। ସତେ? ହଁ, ସତେ ରେ ମା। ହଁ। ହେ, ମୋର୍ ଦଦା ନେ ତ ନାଇଁ ନ କଥା। ଜାନିଛେଁ, ରସିଆ କେଡ଼େ ରସିଆଟା ଯେ। ଘାଣ୍ଟି ଦେବା ଯେ, ଘାଣ୍ଟି ଦେବା ଯେ, ଘାଣ୍ଟି ଦେବା ଯେ, ତାର ହଲ୍ ଫାନି ଦେବା ଯେ, ବେଲ୍ ଡଲା ତ। ଆଇଲା ବେଲେ କାଁ ବୋଲୁଥିଲା ଜାନିଛ? ହଁ। ଢୋଲ ଟିକେ ପିଟ୍, ପିଟ୍। ଢୋଲ ଟିକେ ପିଟ୍, ଉଠ, ଉଠ ବୋଲୁଥିଲା। ହଁ। ଇଟା ସେ ରସିଆ। ବଢ଼ିଆ ରସିଆ ରେ ମା। ହେନୁ ଯେବରି ବସିଛେ, ହେନୁ ଯେବରି ଉଠଲା ବୋଲେ ଉଠଲା ମେହରା ନାଇଁ ରଖେ ହେ। ହେନ୍ତା କେ? ହଁ। ମାମୁଁ ଗୋ। ଓ! ମୁଇଁ ତ କହିଦେମି ଖୁଲା ଖୁଲି ଗୋ, ମୋର ନାଁଟା ଦୁତି ରସାଲି। ଦେଖୁଛ ଗୋ, ହଁ। କାଁଟା? କାଏଁ ରସ ବଏଲୁ ଯେ? ଦେଖୁଛୁ ଗୋ, ଏନ୍ତା ଲୋକମାନେ ବେଡ଼ା ହେସନ୍, ହଁ? ମୋର୍ ନାଁ ରସାଲି ବେଡ଼ି। ହେ। କାଏଁ ଜାନବୁ ଗୋ ବେଡ଼ାଟା? ମାମୁଁ ଗୋ, ହେ ମୁଇଁ ତ କହିଦେମି ଖୁଲା ଖୁଲି। ହେ ମୁଇଁ ତ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା ଦୁତି ରସାଲି। ଏ ମା, ତମେ ସେ ଧୁତି। ହଏ ଗୋ, ମୋର୍ ନାଁଟା ଦୁତି ରସାଲି। ଦେବ ତ ତମର ଧୁତି ଘା ପିନ୍ଧମି। ହେ ମାମୁଁ ଗୋ, ଏ ଆଖିରେ କୟଲ, କପାଲେ ସିନ୍ଦୁର। ମୋର୍ ତ ଆଖିରେ କୟଲ, କପାଲେ ସିନ୍ଦୁର। ମୋର୍ ତ ବେକର ପାତରି ମାଲି ଗୋ, ମୋର୍ ନାଁଟା ଦୁତି ରସାଲି। ଆରେ ମା, ତୋର ରସ ତ ଗରେଇ ହେଇଯାଉଥିବା କରା ଥରେ ରେ। ହାୟ, ହାୟ। ଆରେ ଯା। ମାମୁଁ ଗୋ, ମୁଇଁ ତ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା ଦୁତି ରସାଲି। ମୁଇଁ ତ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା ଦୁତି ରସାଲି। ହଏ ଗୋ, ମୋର୍ ନାଁଟା ଦୁତି ରସାଲି। ଆଖିରେ କୟଲ, କପାଲେ ସିନ୍ଦୁର। ଆଖିରେ କୟଲ, କପାଲେ ସିନ୍ଦୁର, କପାଲେ ସିନ୍ଦୁର, କପାଲେ ସିନ୍ଦୁର। ମାମୁଁ ଗୋ, ଏ ମୋର୍ ତ ବେକର ପାତରି ମାଲି ଗୋ, ମୋର୍ ନାଁଟା ଦୁତି ରସାଲି। ମୁଇଁ ତ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା ଦୁତି ରସାଲି। ହଏ ଗୋ, ମୋର୍ ନାଁଟା ଦୁତି ରସାଲି। ମାମୁଁ ଗୋ, ଆର୍ କେନ୍ତା ଅଛେ ଜାନିଛ? ହେ ଆଗୋ ସୁରେଶ ଗନ୍ଧର୍ବ ପିତା ଗୋ, ମାମୁଁ ସୌଭାଗ୍ୟବତୀ ମୋର୍ ମାତା। ଅଛେ ଜାନିଛ? ଏଁ? ତୁମେ ନାଇଁ ଜାନବାର୍? ଆଗୋ ରାଧା କୃଷ୍ଣ ସେବା ନୀତି ମୁଇଁ କରୁଛେଁ। ଆର୍ ମନ୍ଦର ଫନ୍ଦର କଥା ମୁଇଁ ସବୁ ତ ଜାନିଛେଁ। ହଁ, ହଁ। ବୁଆ ଗୋ। ମା, ନନ୍ଦର ଫନ୍ଦର ବଏଲା କି କେନ୍ତା ଆକ୍ସନ କରିଦଉଛେ। ହଁ, ତାର ମନ ଟକ ଟକେଇ ଯାଉଛେ। ହେଟାକେ ଗୁଟେ ସେଟିଂ କରିଦେ ତୁ ବୋଲେ ଭଲ ହେତା ବୁଝେ ବିଚରା। ହଁ, ତାକେ ପୋଲିଓ ସୁଜା ଦରକାର କଲାନ। ହେଟାକେ? ହେଟା ନାଇଁ ରେ ମା। ସତେ? ହଁ। ହଁ, ମୁଗ। ଆଗୋ ନନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ। ଆର୍ ରାଧା କୃଷ୍ଣ ସେବା ନୀତି ମୁଇଁ କରୁଛେଁ। ହଁ, ମୁଗ। ଏ ଗୀତେ କୁନ ମରୁଥିସି ଭାଲି ଗୋ, ମୋର ନାଁଟା ଦୂତୀ ରସାଲି। ମୁଇଁ ତ କହିଦେମି ଖୁଲା ଖୁଲି ଗୋ, ମୋର ନାଁଟା, ମୋର ନାଁଟା, ମୋର ନାଁଟା ଦୂତୀ ରସାଲି। ଏ ହେ! ଏ ହେ! ଡେବ୍ରି ହାତା ଜୁଡ଼ା କରିଆ। ଏ ହେ! ଡେବ୍ରି ହାତା ଜୁଡ଼ା କରିଆ, ଭୁଜୁରି ହାତା ବାନ୍ଧି। ହଏ, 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 ହଏ। ଆଘ ମତେ ଭଲ୍ ପାଉଥିଲୁ। ଏଭେ ଦେଖେଇଦେଲୁ ଲାନ୍ତିରେ ରେ ଦୂତୀ ବୁଢ଼ୀ। ହେ, ଆମର୍ ରସିଆର ସାଙ୍ଗେ ଯେବେ ବନ୍ଧ ଘାଟେ ଭେଟ୍ ପଡଲୁ ତ ତେବେ ବଦଲି ଗଲା ଗୋ। ଓହୋ, ହାଡ଼େ ସେଟିଂଟା ହେଇଗଲା ବୋ। ନା ଗୋ, ବିହା ହେଲ ନ? ନି ହେବାର୍ ତ। ସତେ ନି ହେବାର୍। ତୁମେ କେନ୍ତା ଅଛ? ହେଁ? ତୁମେ? ତୁମେ ନାଇଁ ଜାନବାର୍? ଓହୋ। ହେବ ଘା।